ସୋ ହ୍ୟାଲୋ, ହାଏ, welcome, ସତ୍ ଶ୍ରୀ ଅକାଲ ଅର୍ ଆମର୍ କଳାହାଣ୍ଡିଆ ଭାଷାରେ କହେଲେ ସବକେ ମୋର୍ ଜୁହାର। ତ guys, welcome to my new video. ଆମେ ରେଡ଼ି ହେଇକରି ଯାଉଛୁ ଗୁଟେ ଭାରତ ଘରକେ, ଆରୁ ଆମେ ଗୁଟେ ମହାନଦୀକେ ପାର୍ କରି ଯିବାକେ ପଡ଼୍ସି ଭାରତ ଘରକେ, ହେଲା। ଆର୍ ବାଇକ୍ ବାଲା ଗୁଟେ ଅଛନ୍, ସେମାନେ ଟିକେ ଯାଇ ନି ପାରବା, ତ ଚାଲ ଯାଉଁ ଟିକେ। ସୋ ବ୍ରିଜ୍ ତ ବହୁତ ବଢ଼ିଆ ବନେଇଛନ୍। ଆଗ ବାଟେ ଭିଡ଼ ବି ବହୁତ ଗୁଡ଼େ ଭିଡ଼ ଅଛେ, ଖୁବ୍ ଗୁଡ଼େ ଦୁକାନ ମାନେ ବନାଇଛେ ଆରୁ ଖୁବ୍ ଗୁଡ଼େ ଲୋକ୍ ମାନେ ବନାଇଛନ୍। ତ ଚାଲ ଭିତରକେ ଆଗ ଏଣ୍ଟ୍ରି କର୍ମା ଆରୁ ଦର୍ଶନ କର୍ମା ଟିକେ। ତ ଦୁକାନ ମାନକେ ଆଗ ଟିକେ ଏଣ୍ଟ୍ରିରେ ଦେଖେଇଦେମା କେଁ କେଁ ଦୁକାନ ହେଇଛେ ଯେ, କପ୍ ପ୍ଲେଟ୍, କେଁ ପୁରା ଜିନିଷ୍ ମାନେ ହେଇଛେ, ଖେଲନା ମାନେ ହେଇଛେ, ପୁତଲି ମାନେ। ମେନ୍ ଜିନିଷ୍ ଖାନା, ମୁଇଁ ତ ଖାନା ଖାଇଛେ ସେନ। ତାପରେ ଲେଡ଼ିଜ୍ ମାନଙ୍କର କାଜେ ସ୍ପେଶାଲି ନିକେ କାନରଟା ମାନେ ହେଇଛେ, ଖୁବ୍ ଗୁଡ଼େ ଜିନିଷ୍ ହେଇଛେ। ଆରୁ ଶିବ ଭଗବାନରଟା ମାନେ ଅଛେ, ହାତରଟା ମାନେ ପିନ୍ଧି ପାରବ, ବ୍ରେସଲେଟ୍ ଟାଇପ୍ ଅଫ୍ ରିଙ୍ଗ ମାନେ ହେଇଛେ, ତମ୍ବା ରିଙ୍ଗ, କେଁ କେଁ ରିଙ୍ଗ ମାନେ ହେଇଛେ। ମୁଇଁ ତ ହେନ୍ତାଟା ପିନ୍ଧେନି। ତାପରେ ଚୁଡ଼ି ମାନେ ଖୁବ୍ ଗୁଡ଼ା ହେଇଛେ, ଆରାମସେ 30 ରୁପିଜ୍, 50 ରୁପିଜ୍। ପୁରା ଆମର୍ ମା ବହେନ୍ ମାନେ ପୁରା ଉଡଲି ନଉଛନ୍ ନା ସାଙ୍ଗେ, ଦୁଇ ତିନି ତିନିଟା ଭଳିଆ ନଉଛନ୍ ନା। ଆରୁ ଇଲାକେ ଆମର୍ ଭକ୍ତ ଗୋଟେ ନାଚୁଛନ୍, ଆରୁ ସବୁ ଶ୍ରଦ୍ଧାଳୁ ମାନେ ଯେତିକି ବି ଅଛନ୍, ସବୁ ବହୁତ ସୁନ୍ଦର ଭାବରେ ଇଲାକେ ବସିଛନ୍, ଆର୍ ନିକେ ଗଛ ତଲେ ବସିକରି ନିକେ ପୁରା ଆମର୍ ପୁରାଣ ଯେତିକି ବି ପଢୁଛନ୍, ପୁରା ମଗ୍ନ ମୁଗ୍ଧରେ ନିକେ ବସିଛନ୍। ଗୁଟେ ଲୁକ୍ ଗୁଟେ ଦେଖେଇ ଦଉଛେ ତମମାନକେ। ଦେଖି ପାରବେ, ସବୁ ଲୋକ୍ ବସିଛନ୍ ଆମ୍ ଗଛ ତଲେ, ଆର୍ ଆମ୍ ପଡ଼ଲେ ବେଡ଼ି କରି ଖାଉଛୁଁ ବେନୁ। ଏଇଟା ହେଲେ ଗଣେଶ ଭଗବାନ, ସବୁ ଭଗବାନ ମାନେ ଟିକେ ପାଖୁନ୍ ଟିକେ ଦେଖେଇ ଦଉଛେ ଜୁମ୍ କରି କରି। ଟିକେ ଅଧିକା ଜୁମ୍ କରି ତ ହୁଏନି, ବଟ୍ ଏତ୍କିରେ ଏକା। ଭିଡିଓଟା ପସନ୍ଦ ଲାଗଲା ବୋଲେ ପ୍ଲିଜ୍ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରନ୍, ଆରୁ ନିକେ ତମର୍ ସାଙ୍ଗ ମାନଙ୍କର ଠାରୁ ବି ସେୟାର କରିଦିଅନ୍, ଯାହାକେ ନିକେ ଟ୍ରାଭେଲିଂର ନିକେ ଆର୍ ବ୍ଲଗିଂର ସଉକ୍ ଅଛେ। ଆରୁ ଖରା ତ ଏତ୍କି ଥିତି ଆର୍ ମୋକେ ତ ଖୁବ୍ ଗରମ ଲାଗୁଛେ, ତ ଆଇସ୍କ୍ରିମ୍ ଗୁଟେ ଖାଇ ଦଉଛେଁ ମୁଇଁ ସାଙ୍ଗେ। ମୁଇଁ ଯେବେ ତ ଆଇସ୍କ୍ରିମ୍, ତମେ ଟିକେ ପିଲାମାନକେ ଡାକବାଟା ଦେଖ, ଆରୁ ପ୍ଲିଜ୍ ୟାର୍ କମେଣ୍ଟ କର କି ଯେ କିଏ କିଏ ନିକେ ଜମ୍ପିଂ ଜ୍ୟାକ୍ରେ ଡେଗିଛ। ମୁଇଁ ତ କେବେ ବି ନି ଡେଗଲାର୍। ସାନ ବେଲେ ତ କେବେ ଦେଖା ଏକା ନାଇଁ ନା, ଏବେ ତ ବଡ଼ ହେଲା, ବଡ଼ ହେଲେ କେନ୍ଟା ହେଲେ ଡେଗମୁ, ବଟ୍ ଇନ୍ ଫ୍ୟୁଚର୍ ଯଦି କେନ୍ ବାଟେ ଗଲନୁ ବୋଲେ ଡେଗା ଡୁଗି ତ କରମୁ ଏକା। क्या करे, दिल तो बच्चा है ना। ପିଲାମାନେ ବି ଖରା ବି ଖୁବ୍ ଦଉଛେ ସାଙ୍ଗେ, ତେନେ ପୁରା ଫୁଲ୍ ମସ୍ତି ଚାଲିଛେ ନା। ଚାଲ ଆର୍ ଗୋଟେ ଥର ଟିକେ ରାଉଣ୍ଡ ଗୋଟେ ଥର ମାରି ଦଉଁ। ଗୋଟେ କାଁ କାଁ ଦୁକାନ ମାନେ ହେଇଛେ ଯେ ଲୋକ୍, ଗୋଟେ ରିଙ୍ଗ ମାନେ ହେଇଛେ, କାଁ କାଁ ବଡ଼ ବଡ଼ ପାହାଡ଼ ମାନଙ୍କର ସାଙ୍ଗେ ସିନ୍ଦୁର ପାହାଡ଼ ମାନେ ହେଇଛେ ସାଙ୍ଗେ। ଏଇଠୁ ଆର୍ ଗର୍ଲସ ମାନଙ୍କର ୟା ସବୁବେଲେ ଥିସି ଆକେ ଥିସି, ଯେନ୍ତି କିଛି ପିଲାମାନଙ୍କଟା ମିଲୁ ନି ମିଲୁ। ସାଙ୍ଗେ ହେଲେ ଗର୍ଲସ ମାନଙ୍କର ସାଙ୍ଗେ ଜୁଏଲାରୀ ମାନେ ବହୁତ ଗୁଡ଼ା, କାନରଟା ଅଛେ, ମଙ୍ଗଳସୂତ୍ର ମାନେ କାଁ କାଁଟା ମାନେ, ଆର୍ ହରେକ ମାଲ, ହରେକ ମାଲ, ହରେକ ମାଲ, ପୁରା 10 ଟଙ୍କାରେ ଯେନ୍ଟା ପାଇଲେ ହେଟା ଲୁଟି ନିଅ। ସବୁଠାରୁ ଲୋ କଷ୍ଟ ବାଲା ଏଇଟା ତ ସାଙ୍ଗେ ସରି ଯାଉଛେ ନା ହୋ ସାଙ୍ଗେ, ସବୁ ଲୋକ୍ ନଉଛନ୍। ସାଙ୍ଗେ ଆମେ ଦେଖିପାରବେ ସାଙ୍ଗେ, ଯେନ୍ ଲଗେ ଭାରତ ହଉଛେ ଲଗେ ଆମ୍ ଗଛ୍ ମାନେ କେନ୍ତା ଫଲଛେ, ମୋକେ ଦେଖଲା କେ ସାଙ୍ଗେ ଝାରି କରି ଖାଇବାକେ ମନ୍ କରିଥିଲା। ତାରପରେ ଭୋକ୍ ଲାଗଲା କି ଇ ବାଟେ ପଲେଇ ଆଇଲୁ ନା ସାଙ୍ଗେ ଭୋଗ ଖାଇ। ଭୋଗରେ ସାଙ୍ଗେ ଲାଇନ୍ ତ ସାଙ୍ଗେ ବହୁତ ଲମ୍ବା ଲାଇନ୍ ଲାଗିଛନ୍। ଦେଖମା କେତେବେଲକେ ହେଲେ ଖାଇବାକେ ମିଲବା। ଆମର୍ ଲାଇନ୍ ତ ସାଙ୍ଗେ ଆଗକେ ବଢ଼ବାର୍ ଏକା ନାଇଁ ନା, ଭାତ୍ ମାନେ ମିଲୁଛେ ନା ସବକେ, ବଟ୍ ଆମର୍ ଲାଇନ୍ ଏକା ଆଗକେ ନାଇଁ ବଢ଼। 10 ମିନିଟ୍ ହେଲା ଗୋଟେ ଠାନେ ଠିଆ କରିଛେ ଏତ୍କି ଗରମ ଥି। ହେଲେ ଗାଧି ଦେଲ ନା ମୁଇଁ ସାଙ୍ଗେ। ଇ ଗୋଟେ ପିଲା ଗୋଟେ ସାଙ୍ଗେ ଆଗକେ ପଲେଇଗଲା। ଆଜ୍ଞା, କେତେବେଲକେ ଆଗକେ ଯିବ? ଜଲ୍ଦି ଟିକେ ଯଅ। ଚାଲ, ଫାଇନାଲି ନିକେ ଆମକେ ମିଲିଗଲା ନା ସାଙ୍ଗେ, ଜଲ୍ଦି ସେ ଭୋଗ ଖାଇ କରି ଯିବାର ଅଛେ ନା ୟାର୍। ମକେ ତ ସାଙ୍ଗେ ଭୋଗ ଖାଇ ସାରଲୁ ନା ହୋ। ଚାଲ, ଏବେ ଟିକେ ଲସି ଟିକେ ପିଇଦେମା, କାଏଁ ଗରମ ତ ବହୁତ, ଥଣ୍ଡା ଜିନିଷ ପିଇବାଟା ନା। ଚାଲ, ଏବେ ଆର୍ ଗୋଟେ ଥର ହେ ରାସ୍ତାରେ ଏକା ଯାଉଁ। ଯଦି ଭିଡିଓ ପସନ୍ଦ ହୁଏ, ପ୍ଲିଜ୍ ଲାଇକ୍ ଆଣ୍ଡ ସବସ୍କ୍ରାଇବ୍।